ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆଉ ଗୁଟେ ନୂଆ ଭିଡିଓକେ ଆପଣମାନଙ୍କର ବହୁତ ବହୁତ ସ୍ୱାଗତ। ଆର୍ ଏବେ କିନି ଶାଗ୍ ବାଛି ସାରିଲାନ, ଆର୍ ଭାତ ଓହ୍ଲଉଛେ, ଆର୍ ଦାଏଲ୍ ବସେଇ ଦେଇଛେ। ଦାଏଲ୍ ହେଲାନ କେନ୍ତି କେଜାନୁ, ବାକି ଦାଏଲ୍ ବସିଛେ, ଦାଏଲ୍ ଚକେଲ୍ କରୁଛେ, ଚକେଲ୍ ବି କରି ନାଇଁ ସାରବାର୍ ତାର୍। ଆପଣମାନେ ଭିଡିଓରେ କଣ୍ଟିନ୍ୟୁ କରୁନ୍, ଆମେ କାଣା କାଣା କରୁଛୁଁ ଯେ ଆପଣମାନଙ୍କ ସାଙ୍ଗେ ସେୟାର କରମି। ଦାଏଲ୍ ବସେଇ ଦେଇଛେ, ଆର୍ ଇଆଡ଼େ କିନି ଚକେଲ୍ ବନଉଥିଲା। ଅଧା ଲୋକ୍ ଖାଇଲେନ, ଅଧା ଆମେ ଦୁଇ ଜଣ ନି ଖାଇବାର୍ ତାର୍, ବାକି ସମସ୍ତେ ଖାଇ ସାରିଲେନ। ପୁଚୁ, ମୁଇଁ ଆର୍ ଇତି, ତିନ୍ ଲୋକ୍ ନି ଖାଇବାର୍। ଆର୍ ଏଇଟା ଅଧା ଦାଏଲ୍, ଚାଉଲ୍ ଅଛେ, ତାର୍ ନି ବାଟବାର୍। ଆର୍ କିନି ଅଧା ବାଟିକରି ଏଇଟା ବନେଇ ସାରିଲାନ, ଆର୍ ଅଧା ବାଟିଛେ, ଆର୍ ବନାବା ଏହେଦେ। ଛନ୍ଦାକେ ଶାଗ୍ ସୁଗ୍ ଘିନି ନି କରିନ, ବାହାରକେ ବୁଲେଇ ଆନିଥିଲା କିନି ବେଲେ ଶାଗ୍, ସେଥିର୍ ଲାଗି ବୋଲି ଘିନି ପକାଲି। ଘିନି ପକାଲା। ସେଟାକେ ବାଛି ବୁଛା ଦେଇକି ରଖିଦେଇ ସାରିଲାନ, ଯେନ୍ତା କି ମୁଇଁ ଭିଡିଓ ଟିକେ ଏଇନା ଷ୍ଟାର୍ଟ କରିଦେସି ବୋଇଲି। ଆର୍ ସେ ଟିକେ ହସ୍ପିଟାଲ ଯିମି ବୋଲଛେ କିନି, ହସ୍ପିଟାଲ ଯିବା ବେଲେ ମୁଇଁ ଏଇଟା ରନ୍ଧା ବଢ଼ା କାଣା କାଣା କରବାର କଥା ମୁଇଁ କରିଦେଇଥିମି ନା। ଠିକ୍ ଅଛେ। ଚକେଲ୍ ଚୁକଲା କିନି ବନେଇ ଦେଇକରି ଗଲାନ ଇତି ହସ୍ପିଟାଲ। ଆର୍ ଦାଏଲ୍ ବି ପରଜା ପରଜି ହେଇଗଲାନ, ଆର୍ ଶାଗ୍ ବାଛିକରି ଯାଇଛେ, ମୁଇଁ ତାହାକେ ଯାଉଛେଁ ଧୁଇକରି ରାନ୍ଧମି ବୋଲୁଥିଲି। ବାକି ମୁନଗା ଦୁଇ ଚାରି ଖେଟ୍ ଥିଲା କିନି ବେଲେ ଖରାପ ହେଇଯାଇଥିଲା ଯେନ୍ତା, ମୁଇଁ ତାହାକେ ସିଝେଇ ଦେଇଛେଁ। ଏଇଟା ବସା ହେଇଥିଲା ଚାହା ବେଲେ ମୁଇଁ ତାହାକେ ଟିକେ ଗରମ କରିଦେଇଛେଁ। ଆର୍ ଦାଏଲ୍ ପରଜି ପରଜା ଦେଲା ଯେନ୍ତା କି ନୁନ୍ ଟିକେ ଆର୍ ହଳଦୀ ଟିକେ ଦେଇ ଦେଇକରି ମୁଇଁ ତାହାକେ ସିଝେଇ ଦେମି ଟିକେ, ଆର୍ ତାର୍ ପରେ ଯେ ଆଲୁ ଦେମି। ଏଇଟା ଟିକେ କାଁ ହେଲା କି ମୁନଗାଟା ଟିକେ ଶୁଖି ଯାଇଥିଲା କିନି। ମୁଇଁ ଯାଉଛେଁ ଖାଏମି, ଆର୍ ତାର୍ ପରେ ଯେ ରନ୍ଧା ବଢ଼ା କରମି। ଇଆଡ଼େ ମୁନଗା ଟିକେ ସିଝୁ ତ, ତାର୍ ପରେ ଆଲୁ କିନି କାଟିକିରି ଦେମି। ଆର୍ ଏଇଟା ପିଠଉ ଅଧା କରିଛେ, ଫେର୍ ହସ୍ପିଟାଲ ଗଲାନ କରିଦେଇଥିମି କାଁ ବେଲା କି ନାଇଁ ବଏଲା, ମୁଇଁ ଗରମ ଗରମ ଖାଏମି ବଏଲା, ଯେନ୍ ଗରମ ଲାଗୁଛେ ସେଥିପାଇଁ ସେ ଗରମଟା ପରେ ଖାଏବା। ଆଉ ନି କରବାର୍ ତେ, ଆରୁ କିନି ମୁନଗା ତରକାରୀ ତୁରକାରୀ ଟିକେ ରାନ୍ଧି ଦେମି କାଁ ବୋଲଛେ, ଆର୍ ତାର୍ ପରେ ଯେ ଗାଧମି। ହେଥିର୍ଲାଗି ଗାଧି ନି ଯିବାର୍ ତେ। ଆରୁ ଏଇଟା ରନ୍ଧା ବଢ଼ା ସରିଗଲେ ଗାଧି ଗଲା କିନି ଭଲ୍ ଲାଗ୍ସି, ହେଥିର୍ଲାଗି ରନ୍ଧା ସରିଯାଉ ବୋଲଛେଁ। ଆର୍ କାମ୍ ଧାମ୍ ଟିକେ କରିଦେଇକରି କିନି, ଗାଧି ଗୁଧା କରି ଆଇଲେ ପୁରା ଫ୍ରେଶ୍ ଲାଗ୍ସି। ଆରୁ ଯଦି ଗାଧି ଗୁଧା ଦେଇକରି ମତେ କାମ୍ କଲେ କିନି ମତେ କେନ୍ତା କେନ୍ତା ଲାଗିଯାଏସି ପୁରା। ଏଇ ଖରା ଦିନେ, ହଁ, ସବୁଦିନେ ନି ବୋଲବାର୍, ଖରା ଯେନ୍ ହଉଛେ କିନି ସେଥିର୍ଲାଗି ବୋଲିକରି। ଆରୁ ଯେନ୍ ଖରା ହଉଛେ ତ କାଣା କହେମି, ଲଘୁଚାପ ହେଇଛେ ବୋଲଛନ୍, କାଇଛେ, ଆମର୍ ଆଡ଼େ ତ କିଛି ନି। ଆଲୁକେ କାଟି ଦେଇଛେଁ, ତାରପରେ ମୁନଗା ଟିକେ ସିଝିଗଲେ କିନି ମୁଇଁ ଆଲୁକେ ଦେଇଦେମି ବେଲେ ପତଲା ପତଲା କରି କାଟିଛେଁ, ସେଥିର୍ଲାଗି ବୋଲିକରି ଥରିକି ନି ଦେଇଦେନ। ଆରୁ ଜହ ବିଲି ଯିବା ବଇନି, ଆର୍ ମୁନଗା ଟିକେ ଶୁଖି ଯାଇଥିଲା କିନି ବେଲେ ସେଥିର୍ଲାଗି ସିଝେଇ ଦେଇଛେଁ ତାହାକେ ଟିକେ ଆଗରୁ। ଧୁଆ ଦେଇକରି କିନି, ଛାନି ଦେଇକରି ରଖିଦେଇଛେଁ ତାହାକେ, ଭଲ ଭାବେ ଧୁଇଦେଲି। ଆରୁ ଇଆଡ଼େ ଆଲୁ ନି ସିଝାବାର୍ ତେ। ବଡ଼ିକେ ଭାଜି ଦେଲିନ, ମୁଇଁ ତାହାକେ ରଖିଦେଇଛେଁ। ତାରପରେ ଦେଇଦେମି, ଏଇଟା ତେଲ୍ ଟିକେ ଦେଇଦେମି, ତାରପରେ ସୋରଷୋ ଟିକେ ଦେଇଦେମି, ଆର୍ ଉଇଲ୍ ଗୁଟେ କାଟିଛେଁ ଦେଇଦେମି। ବଡ଼ିକେ ଏଥି ଏକା ରଖିଦେଇଛେଁ ନ। ତେଲ୍ ବି ଉଇଲ୍ ଗୁଟେ କାଟିକି ଦେଇଦେଲି, ଆରୁ ତାରପରେ ହେଇଗଲେ ଶାଗ୍କେ ଦେଇଦେମି। ଉଇଲ୍ ଟିକେ ବହୁତ ଭାଜି ହେଲେ ଦେଇଦେମି। ଲେସୁନ୍ ଦୁଇ କୁଲ୍ ବି ଦେସି କିନି, ଆଜି ନି ଦେଇନ। ତାରପରେ ଦେଇଦେମି ଶାଗ୍କେ। ଆର୍ ଏଥିରେ ଯେତେ ନୁନ୍ ଲାଗ୍ବା କିନି ହେତ୍କି ଦେଇଦେମି, ବେଲେ ଏଇଟା ଟିକେ କମି ଯାସି କିନି, ମୁଇଁ ସେ ହିସାବେ ନୁନ୍ ଦେମି ସେଥିର୍ଲାଗି। ଆର୍ ଶାଗ୍ ଦିଶୁଛେ ହେନ୍ତା, ବାକି କମି ଯାସି। ବହୁତ ଜଣ ଶାଗ୍ ଟିକେ କମଲେ ବି ଦେସନ୍ କିନି, ବାକି ମୁଇଁ ନି ଜାନେ ହେନ୍ତାଟା ମାନେ। ସେଥିର୍ଲାଗି କିନି ଏହେଦେ ଦେଇଦେମି, ଟିକେ ନ ଦେଇଦେମି। ଆର୍ ଯାର୍ ଟିକେ ଭଲ୍ ଭାବେ ମିଶେଇ ଦେମି। ଟିକେ ଢାପି ଦେଇଥିଲି। ଦେଖୁନ୍, ପୁରା କେତେ କମିଗଲା, ତେଜ୍ ହେଇଥିଲା ଶାଗ୍, ଆର୍ କମିଗଲା, ଆର୍ ଟିକେ ଫେର୍ କମବା ବି। କାଏଁକି କମ୍ ସିଝିଛେ କିନି, ଉପରଟା ମାନେ ନି ସିଝିବା, ତେନ୍ ବେଲେ ସିଝିଗଲା ବେଲକେ କିନି ଆର୍ ଟିକେ କମ୍ ହେଇଯିବା। ଭଲ୍ ଭାବେ ସିଝିଗଲାନ ବେଲେ ମୁଇଁ ସେଥିରେ ବଡ଼ି ଦେଇଦେମି। ଆର୍ ଇ ଶାଗ୍ ଏକା କିନି ସବୁଆଡ଼େ ଦେଇଦେମି, ବେଲେ ଆର୍ ଟିକେ ଭଲ୍ ଭାବେ ସିଝିଯିବା। ବଡ଼ି ବି ସିଝିଯିବା, ଶାଗ୍ ବି ଠିକ୍ ହେବା। ମୁନଗା ଆଲୁ ସିଝିଗଲା ଯେନ୍ତା କି ମୁଇଁ ତାହାକେ ଟିକେ ଛାନି ଦେଇଛେଁ। ଶାଗ୍ ପୁରା ରେଡି ହେଇଗଲାନ। ଆର୍ ତାରପରେ କିନି ଗୁରସ୍ ଟିକେ ଏଥିରେ ଦେଇଦେମି। ପୁରା ଭଲ୍ ଭାବେ ହେଇଗଲା ଶାଗ୍। ମୁଇଁ ତାହାକେ ଏଥର କାଢ଼ିଦେମି। ଗ୍ୟାସ୍ ନି ବନ୍ଦ କରିଥି, ପାସରି ଦେଇଥିଲି। ଆର୍ କରେଇକେ ଧୁଇଦେମି, ଆର୍ ଏଥିରେ ତରକାରୀ ରାନ୍ଧମି କିନି। କରେଇକେ କିନି ଧୁଇ ଧୁଆ ଦେଇକି ତେଲ୍ ଦେଇ ଦେଇଥିନି, ଗରମ ହେଇଯାଇଥିଲା ନ। ତାରପରେ ଦେଇଦେଲି ସୁରସୁକେ, ଟିକେ ନ ସୁରସୁ ଦେଲି। ତାରପରେ ଉଇଲ୍ ଗୁଟେ କାଟି ଦେଇଦେମି। ଥାଇରଏଡ୍ ଚେକ୍ କଲ? ମସଲା ରଖିଥିସି, ତାରପରେ ଉଇଲ୍ ଟିକେ ହେଇଗଲେ କିନି, ଚାହା ନି ନ ଜରି ବସାମି ଫିର୍। କଟକେ ବୋଲେ ବସାମି। ଉଇଲ୍ ହେଇଗଲାନ, ତାରପରେ ଦେଇଦେମି ମସଲାକେ। ବଢ଼ିଆ କାମ୍ ତୁଇ କଲେ ଭଲ୍ କାମ୍ ମାନେ କରସୁ, ଆର୍ ଆମେ କଲେ କିନି ସବୁ ଖରାପ୍ ହେସି। ତାରପରେ ଦେଇଦେଲି ନୁନ୍ ଟିକେ, ହଲ୍ଦି ଟିକେ ଆର୍ ମିର୍ଚା ଗୁଣ୍ଡ ଟିକେ ନ ଦେଇଛେଁ, ଆର୍ ମସଲା ବି କିନି ଟିକେ ନ ଦେଇଛେଁ। ଦେବ। ତରକାରୀ ଯେତେ ନୁନ୍ ଲାଗ୍ବା ଦେଇଦେମି, ମୁଇଁ ସିଝାଲା ବେଲେ ଟିକେ ଦେଇଥିନି କିନି, ହେଥିର୍ ଲାଗି ଯେତ୍କି ହେବା ଦେଇଦେମି। ମସଲା ଭଲ୍ ଭାବେ ହେଇଗଲାନ। ଆର୍ ଯେନ୍ ସିଝେଇଥିନି କିନି, ମୁନଗା ଆର୍ ଆଲୁକେ ଦେଇଦେମି। ଆର୍ ତାହାକେ ଟିକେ ଭଲ୍ ଭାବେ ଘାଣ୍ଟି ଦେମି। ଏଥିରେ ଯେତେ ପାଏନ୍ ଦେବାର କଥା ମୁଇଁ ଦେଇଦେଲି। ତାହାକେ ଟିକେ ଢାପି ଦେମି, ଭଲ୍ ଭାବେ ଫୁଟିଯିବା। ତତେ ଦୁଇ ପଟ କରିଦେଇଛି, ତୁ ତରକାରୀ ଟିକେ ଏତି ଖାଇଦେଇଛୁ ତୁ। ତରକାରୀ ହେଇଗଲାନ। ଆର୍ ଇଆଡ଼େ ମୁଇଁ ଶାଗ୍ ରାନ୍ଧିନ। ଦାଏଲ୍ ତ ହେଇଥିଲାନ ବହୁତ ବେଲୁ। ଆର୍ କେନେ ଟିଫିନ୍ ଟୁଫିନ୍ ଆର୍ ନି ବନେଇନ, ସେତ୍କିରେ ରଖିଦେଲା, ଆଏଲା ଆର୍ ବଧରୁଛେ। ଏ ଚନ୍ଦ୍ରୀକେ ଚାହା ଟିକେ ପିଇବା କହିଦେ। ଆର୍ ଟିକେ ଭଲ୍ ଭାବେ ଫୁଟିଗଲେ ମୁଇଁ ତାହାକେ ଏଥର ବନ୍ଦ କରିଦେମି। ଭିଡିଓକେ ମୁଇଁ ଏଇନେ ରଖୁଛେଁ। କେନେ?